ପହଞ୍ଚିଲେ ମୁଇଁ ଆଘ ପହଞ୍ଚି ଯାଇଛେଁ ଯେ କାଣା ହେଇଛେ, ସ୍କୁଲ ନୁ ଛୁଆମାନେ ବସିଛନ୍, ଇଆଡ଼େ ମାଷ୍ଟର ପଚରଉଛନ୍, "ଆଏଜ୍ ଆମେ ପଢ଼ାପଢ଼ି ନାଇଁ କରୁଁ, ଆଏଜ୍ ବଡ଼ ହେଲେ ତୁମେ କାଣା କରବ ଯେ କହ, ତୁମର ଏମ୍ କାଣା ଅଛେ କହ" ବଏଲେ। ଇଆଡ଼େ ପିଲାମାନେ ବସିଛନ୍, ଇଆଡ଼େ ଝିଅମାନେ ବସିଛନ୍। ବେଲେ ପିଲାମାନକୁ ପଚରାଲେ, ପିଲା ଗୁଟେ କିଏ କହେଲା, ମୁଇଁ ଲେକ୍ଚରର ହେମି ବଡ଼ ହେଲେ, କିଏ ଡାକ୍ତର ହେମି, କିଏ ଇଞ୍ଜିନିୟର ହେମି, କିଏ ପ୍ରଫେସର ହେମି, ଏନ୍ତା ବଏଲା। ଗୁଟେ ପିଲା ଠିଆ ହେଲା, କାଁ ବଏଲା, ମୁଇଁ ଆଜ୍ଞା ବଡ଼ ହେଲେ ଏନ୍ତା ମନୁଷଟେ ହେମି ଯେ ମୁଇଁ ଦୁଇ ଚାରଟା ମନ୍ତ୍ରୀ ମୋର୍ ପାସେ ଥିବେ, 100-150ଟା ଆଗାଡ଼େ ସିକ୍ୟୁରିଟି ଥିବେ, ପଛାଡ଼େ ସିକ୍ୟୁରିଟି ଥିବେ, ଆଉ ମୋର୍ ଘର୍ 2, 4, 5, 7 ଏକର ଥି ମୋର୍ ଘର୍ ଖାଲି ଥିବା, 100-150ଟା ନୌକର ଚାକର ରହେବେ, କୋଟି କୋଟି ଟଙ୍କାର ବ୍ୟାଙ୍କ ବାଲାନ୍ସ ଥିବା, ହେଲିକପ୍ଟର ଦୁଇ ଚାରଟା ଥିବା, ଏମ୍ବରଗିନି କି ଲେମ୍ବରଗିନି, କମ୍ କରିନୁ। ଏମ୍ବରଗିନି କି ଲେମ୍ବରଗିନି କାର ଯେନ୍ ଥିସି, ସେନ୍ତାଟା ବି ପାଞ୍ଚଟା ସାତଟା ଥିବା। ଆଜ୍ଞା ବୋଇଲେ, ବସ୍, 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 ତୁଇ ବସ୍। ତୁଇ ଯେଡ଼କି ମନୁଷ ହେବୁ ବସ୍। ଏଥର ଝିଅମାନେ କହ ବୋଇଲେ, ଝିଅମାନେ କେଡ଼େ ହୁସିଆର ପିଲାମାନକରଠୁ ଯେ ଦେଖ। ଗୁଟେ ଝିଅ ପହଲା ଠିଆ ହେଲା କି କାଁ ବଏଲା, ଆଜ୍ଞା, ମୋର୍ ଏମ୍ ହଉଛେ ବଡ଼ ହେଲେ ହେତାକେ ବିହା ହେଇଯିମି ବଏଲା। ବଏଲେ କାଁ କରି ସେ ପଢ଼ି? ମୁଇଁ ହେଥିର୍ ଲାଗି କହୁଛେଁ, ପିଲାମାନେ ବଡ଼ ହେଲେ ତୁମେ କାଣା ହେବ ଯେ ଭଲ୍ କରି ପଢ଼। କିଏ ମାଷ୍ଟର ହେବ, କିଏ ଇଞ୍ଜିନିୟର ହେବ, ଭଲ୍ କରି ପଢ଼। କିନ୍ତୁ ଝିଅମାନକୁ ମୁଇଁ କହୁଛେଁ, ତୁମେ ନାଇଁ ପଢ଼ଲେ ବି ହେଇପାରବ। କେନ୍ତା? କେନ୍ତା ବଏଲେ, ଯଦି ବଡ଼ ହେଲେ ତୁମେ ବିହା ହେବ, ମାଷ୍ଟର ଗୁଟେକେ ବିହା ହେଇଗଲେ ମାଷ୍ଟରାନୀ ବୋଲବେ କି ନି ତମକୁ? ହଁ। ଡାକ୍ତରକେ ବିହା ହେଲେ। ଡାକ୍ତର ଗୁଟେକେ ବିହା ହେଇଗଲେ ଡାକ୍ତରାନୀ ବୋଲବେ ତମକୁ। ତ ନାଇଁ ପଢ଼ି କରି ବି ଡାକ୍ତରାନୀ ହେଇପାରୁଛ, କାଏଁ ପଢ଼ି ଯିବ? କିନ୍ତୁ ମତୁଆଲକେ ବିହା ହେଲେ? ବଡ଼ ହେଲେ ମତୁଆଲ ଗୁଟେକେ ବିହା ନାଇଁ ହେବ, ମତୁଆଲେନ୍ ବୋଲବେ। ହେଥିର୍ ଲାଗି ଭଲ୍ କରି ପଢ଼, ସଭେ ନିଜର ନିଜର ଗୁଡ଼େ ଠିଆ ହ, ମୁଇଁ ଏତ୍କି କହୁଛେଁ। ଆଉ ଦିନେ କାଣା ହେଲା, ଏନ୍ତା ପଚରନ୍ ପଚରନ୍ ପଚରି ନେଲେ ଯେ ଗୁଟେ ଆଜ୍ଞାଟେ ପଚରାଲେ ସାଇନ୍ସ କ୍ଲାସ ଥି, କାଁ ବଏଲେ, ଆରେ ବାବୁ, କହ ତ ତୁଇ, ଇ କେଭେ ପୃଥିବୀ ଯଦି କାହାର ସାଙ୍ଗେ ଧକ୍କା ହେଇଯିବା, କେନ୍ତା ସାଉଣ୍ଡ ଆଏବା କହ ତ ବଏଲେ ବେଲକେ, ଇ ପୃଥିବୀ ବଏଲେ କାଣା ଆଜ୍ଞା ବଏଲା, ପୃଥିବୀ ବଏଲେ କାଣା ତୁଇ ନାଇଁ ଜାନିବୁ? ହଁ, ଦୁନିଆ ତ, ଦୁନିଆ ତ, ହଁ, ହଁ, ଦୁନିଆ। ହେ ଠିସା ହେଲେ କେନ୍ତା ହେବା ବଏଲା ଯେ ଠନ୍ କରବା ବଏଲା। କେନ୍ତା ଠନ୍ କରବା, ପ୍ରମାଣ ଦେ ତ। ପୁରା ପ୍ରମାଣ ଆଜ୍ଞା। କେନ୍ତା ପ୍ରମାଣ? ଦୁନିଆ ପିତଲ ଦି ବୋଲି ଗାନା ଅଛେ କି ନି? ଦୁନିଆ ଯଦି ପିତଲର ଏ, ବାଜଲେ ଠନ୍ ନାଇଁ କରେ। ଗାନାଟେ ଅଛେ ନା, ଶୁନବାର ଆଜ୍ଞା ଆପଣ? ବଏଲା ଇଟା। ହୋ ହୋ, ବଏଲେ ହେଥିର୍ ଲାଗି ଏ ବଏଲା। ବଏଲା ଠିକ୍ ଅଛେ। ଆମର୍ ପଶ୍ଚିମ ଓଡ଼ିଶାର ଗାନାକେ କେନ୍ସି ଗାନା ନା ପାରେ ଆଜ୍ଞା, ସୋର କରୁଛନ୍? କେନ୍ ଗାନା? ରଙ୍ଗବତୀ। ଓହୋ, ହଁ, ହଁ, ହଁ। ବଏଲେ ଗୁଟେ ଗୀତ ପରେ ତିନ୍ ତିନ୍ ଲୋକ୍ ପଦ୍ମଶ୍ରୀ ପାଇ ସାରିଛନ୍ ଆଜ୍ଞା। ମୁଇଁ 20-25 ବର୍ଷର ଆଗର କଥା କହିନୁଛେଁ, ରଙ୍ଗବତୀ ଯେହେତୁ କହେଲେ।